ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ମଙ୍ଗଳବାର, ଆଉ ଏଇଟା ମୁଇଁ ଖରାର ଲାଗି ଉପର ପଲେଇ ଆଇଛେ। ଗାଧି ଗୁଧା ସାରିଲିନ, ବହି ପଢ଼ବାର୍ ଲାଗି ଉପର ପଲେଇ ଆସିଥିଲି। ଆଉ ବହି ପଢ଼ି ସାରିଲିନ, ଆପଣଙ୍କ ସାଙ୍ଗେ କଥା ହଉଛେ। 8:30 ହେଇଗଲାନ, ବହୁତ ବେଲୁ ଗାଧଲିନ ଆଜି ମୁଇଁ, ଜଲ୍ଦି ଗାଧଲି ସକାଲୁ। ବହି ବୁହା ସାରିକିନା ଉପରେ ଅଛେ। ଆଉ ଚାଲସି ବି ଟିକେ ନା, ହେକା ସାଙ୍ଗେ ପଲେଇ ଆଇଛେ। ଇ ବସିଛନ୍ ହେନ, ତାଙ୍କର ସବୁ କାମ ସାରିଲେନ। ଆମର ଦେଖୁ ଟିକେ ଟିକେ ଚାଲିଛେ କାମ। ମୋର୍ ବହି ବୁହା ସବୁ ଗଦେଇଛେ ହେନ। ଏବେ ଇଆଡ଼େ ପୁରା ଖରା ଆସୁଛେ। ମୋଟା ଖରା ହଉଛେ, କଥା ହେଇ ନାଇଁ ହେବାର୍ ଆପଣଙ୍କ ସାଙ୍ଗେ। ତଲେ ପନିପରିବା କାଟି ଦେଇଛୁଁ, ରନ୍ଧା ହେବା। ଆଉ ଆଜି ତ ମଙ୍ଗଳବାର, ଆମର୍ ଲାଗି ଦଲିଆ କରାହେବା। ଆଉ କାଣା, ସବୁ ଭଲ୍। ଆମର୍ ଗଛ ମାନେ ପ୍ରାୟ ଲାଗିଗଲାନ, ଉପରଟା ପୁରା ସେଟିଂ ନିଆ ହୁଏ, ଆଉ ଟିକେ ଟିକେ ବାକି ଅଛେ, ମସ୍ତ ସେଟିଂ କରାହଉଛେ। ଆଉ ଭଲ୍ ଲାଗ୍ବା। ଏଥର ରାତି ବେଲା ମୁଇଁ ଟିକେ ଚଢ଼ବି କେନ୍ଦ୍ର, ସୁଟିଂ କରିକି ଦେଖାବି ଆପଣଙ୍କୁ। ମୁଇଁ ରାତି ବେଲା ନାଇଁ ଆଏବାର୍, ଥଣ୍ଡା ଲାଗି ଡରୁଛେଁ। ମୋର୍ ଇ କାନ୍ ମାନେ ପେନ୍ ହଉଛେ ତ ଏଇଟା ମାନେ ଟିକେ, ବୋଇଲେ ହେଥିର୍ ଲାଗି ଥଣ୍ଡା ଲାଗି ଉପର ମୁଇଁ ନାଇଁ ଆସ୍ବାର୍। ଆମର୍ ଗାଡ଼ି କପିରାଇଟ୍ ପଲେଇ ଆଇବା। ଠିକ୍ ଅଛେ, ମୁଇଁ ଟିକେ ଛାଡ଼ିକେ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ମୁଇଁ ତଲକେ ଉତରଲିନ, ଉତରିକିନା କେତେ କାମ ସରିଗଲାନ। ଇ ଅଫିସ୍ ବି ଗଲେନ, ପୁନ୍ ପୁନ୍ ସ୍କୁଲ ଗଲାନ, ମୁଇଁ ଆଉ ସୁଟ୍ ନାଇଁ କରିନ। ଆଉ ସ୍ୱାତି ମୁଇଁ ଅଛୁଁ। ସ୍ୱାତିକେ ଦେଖୁନ୍ ଆଜି ରନ୍ଧା ଘରେ। ସ୍ୱାତି, ଇଆଡ଼େ ଦେଖ। ଆଉ ସ୍ୱାତି କାଣା ପିନ୍ଧିଛେ ଦେଖୁନ୍। ଆ ଟିକେ ଇଆଡ଼େ। ର, କାଣା କରୁଛ ଜଲ୍ଦି ଆ। ଏ ଦେ, ଶାଗ ବାଛମା ଏବେ। ଆଉ ଶାଗଟା ସକାଲୁ ରଖଲେ, ନିହା ବଛା ହୁଏ। ସେ କାଟୁଛେ, ବିଷ ଖାଇକରି ଯିବା, ଡେରି ହେଲାନ, ହେଥିର୍ ଲାଗି। ଆଉ ମୁଇଁ ବାକିଟା ଫେର୍ ବାଛମି, ବାକିଟା ପଛେ କର୍ମା, କାଣା କର୍ମା କେଜାନେ। ପାଲଙ୍ଗ ପନିର କଲେ ଖାଇଦେବା କିରେ ପିଲା? ହଁ ତ, ମିତ୍ ଲାଗି କଥା ହଉଛୁଁ, ରିତ୍କେ ଜର୍ ଆନୁଛେ, ତଲେ ଅଛେ। ମୁଇଁ ବ୍ୟାକ୍ କ୍ୟାମେରା କରିକି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏଟା ଶାଗ୍ ବାଛମା। ଏଦେ ସ୍ୱାତି ପୁରା ଗାଉନ୍ ପିନ୍ଧିଛେ ନା ଆଜି, ପିନ୍ଧିକିନା ଏଟା ପୁରା ରେଡି ହେଇକିନା ଅଛେ, କାହିଁ ଯିବା ଯେ କେଜାନି। ସାମ୍ନା କର, ହାୟ କହ। ସବୁଦିନ କହିଲା ସେ। ଇଆଡ଼େ ଆକେ ଆ, ଆକେ ଟିକେ ଆ, ଦେଖବେ ତୋତେ ମୁଇଁ। ଚାଲୁନ୍ ବାଛମା ଶାଗ, ମେଥି ଶାଗ ଆଉ ପାଲଙ୍ଗ ଶାଗ। ପାଲଙ୍ଗ ଶାଗକେ ଆମର୍ ସୋଚ୍ କରିକିରି ଏବେ ସୁଟିଂ କରିନିଆ ହୁଏ, ନହେଲେ ଦେଖେଇ ଦେଇଥିତି। ପନିର ବାଲା ମଟର ଟିକେ, ପନିର ଟିକେ ଦେଇକିରି କରବେ, ଗୁରସ୍ ଦେବେ, ବଢ଼ିଆ ହେସି। ଆଉ ଏନ୍ତା ସବୁ ଚାଲିଛେ। ନିହା ହୁଏ ଜଲଖିଆଟା ଖାଲି ସରିଛେ, ପରିବା କଟା ହେଇଛେ, ଭାତ ରାନ୍ଧମା, ଝୁନଗା ଭଜା, ଆମର୍ ଲାଗି ଦଲିଆ କରବା। ପୁନ୍ ପୁନ୍ ତ ସ୍କୁଲ ଗଲାନ ରୁଟି ନେଇକିନା। ଆଉ ମୋର୍ କପଡ଼ା ତ ସବୁ ପଡ଼ିଛେ, ସବୁ ବେଗ୍ ମାନକୁ ଅଛେ, ହେନ୍ତା ନାଇଁ ପଡ଼ି, ବେଗ୍ ମାନକୁ ସବୁ ଗଦା ହେଇଛେ। ଏଟାକେ ଦେବାର୍ କଥା ସିଲେଇ ଲାଗି, ଲେକିନ୍ ଦେଇ ନିହା ପାରେ, ଯାଇ ନିହା ପାରେ, ଟାଇମ୍ ନାଇଁ ମିଲବାର୍। ଆଉ ମତେ ଟାଇମ୍ ହେଲେ ନେବାର୍ ଲୋକକେ ଟାଇମ୍ ନାଇଁ, ଏନ୍ତା ହି କନଫ୍ୟୁଜରେ ଚାଲିଛେ ସବୁ ଜିନିଷ। ଚାଲୁନ୍, ଏବେ ପରିବା କଟାକଟି କରୁଁ, ଆଉ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଦେଖୁନ୍, ଏଇଟା ପାଲଙ୍ଗ ଶାଗ, ମେଥି ଶାଗ ଏଇଟା କଟା ଚାଲିଛେ। ତାପରେ ଏଇଟା ମେଥି ପରଟା ଆଉ ପାଲଙ୍ଗର ଏଇଟା, ଆଉ ସବୁଟା ଏଇଟା କାଟି କୁଟାକି ରଖଲେ, ଛୋଟ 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 କାଟଲେ ଯାଇକିନା। ଆଉ ଯେନ୍ଟା ଟିକେ ଇଏ ହଉଛେ, ଛୋଟ ଛୋଟ କାଟିକି ସବୁକେ ଡେକଚି ଥି ଦଉଛେ, ଯେନ୍ଟା ବଡ଼ ଅଛେ ଦେଖିକିନା ଟିକେ। ଏଇଟା କରବା ଅଛି ନା ପରଟା, ହେଥିର୍ ଆହୁରି ଏତ୍କି ବାଛବାର ଅଛେ ତେନ୍। ହେଦିନ ଯେ ମୋର୍ ଆଖି ହେନ୍ତା ହି ପେନ୍ ହଉଥିଲା। ଆଉ ଚାଲୁନ୍, ତାପରେ ଆଜି କାଣା କାଣା ରନ୍ଧା ହେଇଛେ ଦେଖେଇ ଦଉଛେଁ। ଏଇଟା ଝୁନଗା ଭଜା, ଆଉ ଏଇଟା ପାଲଙ୍ଗ ଶାଗକେ ପନିର ଦେଇକିନା କରାହେଇଛେ, ଡାଲି କରାହେଇଛେ, ଆଉ ଭେଣ୍ଡି ଖଟା କରାହେଇଥିଲା। ଆଉ ଆମେ ମାନେ ତ ସାଧା ଖାଇଲୁ। ଆଉ ଏଇଟା ମଟର ଫେର୍ ଛଡ଼ଉଛେଁ, ଏଇଟା ସନ୍ଧ୍ୟା ଟାଇମ୍ ଏ। ଏଟା ମୁଇଁ ମଟର ଛଡ଼ଉଥିଲି, ତାପରେ ଏଟା ରିତ୍ ଆଡ଼ୁ ଯାଉଥିଲା, ଆଉ ସ୍ୱାତି ବସିଛେ। ଦେଖା ରେ ଆଗାଡ଼ୁ ତୋର୍ ଡ୍ରେସ୍କେ ବୋଲୁଛେଁ ବୋଲେ, କାଣା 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 କହୁଥିଲା, ମୁଇଁ ଭୁଲି ଗଲିନ। ଆଉ ରିତ୍ ଏଇଟା କେନ୍ତା ଉତ୍ପାତ ହଉଛେ, ତାକେ ଭିଡ଼ିଓ କରିଦଉଛେଁ ଯେ, ଲୁକି ବୁଲୁଛେ, କାଣା ଫ୍ରିଜ୍ରୁ କାଢୁଥିଲା, ଖାଉଥିଲା। ତାର୍ ମା କହିଲି, ଯା ଦେଖବୁ ଯା ବୋଇଲା, ତାର୍ ମା ଯାଇଛେ ଦେଖବାର୍ ଲାଗି। ଆର୍ ଇଟା ଦେଖ, ରିତ୍ କେନ୍ତା ଲୁକୁଛେ, ଆମର୍ ବ୍ଲୁ ବ୍ଲୁ ଦୁଲହନ୍। ମୁଇଁ ପୁରା ଏବେ ଲାଇଟ୍ ଜଲେଇ ଦଉଛେ। ଦେଖୁନ୍, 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 ଇଟା ମୁହଁ କେନ୍ତା ଛୁପା ହେଇଛେ ରିତ୍ ର। नई नवेली दुल्हन का चेहरा अभी हम लोग देखेंगे, कैसे छुप रहा। ये देखो, ये छुप गया दुल्हन। ଦେଖୁନ୍ ତ, ଇଟା ଲୁକି ଦେଲା ଯେ, ଇଟା କମଟା ବୋଲବେ। ଆମର୍ ଘରର୍ ନୂଆ ଭୁଆସେନ୍ ଇଟା। ଭଲସେ ଦେଖୁନ୍, ଭଲସେ ଦେଖୁନ୍ ଇଟାକେ। ଆମର୍ ଘରର୍ ଉଫାଡ଼ ଛୁଆକେ ଇଟା, ଉଫାଡ଼। ଯେତ୍କି ସୁନ୍ଦର, ଦେଖ ସୁନ୍ଦରୀ ଫଲସା ଫୁଲ। ହଁ, ଦେଖ ତ ଇଟା ରକମ୍। ମୁଇଁ ଟିକେ ମୁହଁଟା ଦେଖାସି। ହଁ, ହେଲା। ଯା ହୋ, ହଁ, ଛାଡ଼, ହେତ୍କି ଭିଡିଓ କରୁଛ ତାହେଲେ। ହେତ୍କି ଭିଡିଓ କରୁଛ, ଆଉ ନାଇଁ କରବା ରେ। ଇଏ, ଦେଖିଦେଲି ମୁହଁ, ଇଏ। ହଁ, ସ୍ୱାତୀକେ ଦେଖେ ଦେଖେ କେତେ ପତଲା ହେଇଗଲାନ ବୋଲି କହୁଛେ, ଡାଏଟିଂ କରୁଛେ ବୋଲି। ଆଉ ହେଟା ହସା ଗିଜରା ହଉଥିଲୁ। ଆଉ ରିତ୍ର ତ ଦେଖଲେ କେନ୍ତା କମେଡି କରୁଛେ ତାର୍ ପୁପୁ ମା ସାଙ୍ଗେ। ଆଉ କେନ୍ତା ମୁହଁକେ ଖାପୁଛେ ଟୁକେଲ୍ ମାନକୁ କେନ୍ତା ଦେଖୁନ୍। କମେଡି କରୁଥିସି, ଏଟା ଉତ୍ପାତ ହଉଥିସି। ଏନ୍ତା ଖେଚଡ଼ାମି ଆମ ଘରେ ଲାଗିଥିସି ନ, ବୋଲେ ମଜାକ୍ ଇଟା, ଏନ୍ତା ସିରିୟସ୍ କିଛି ନୁହେଁ, ସବୁ ମଜାକ୍ରେ ଚାଲିଛେ। ମକା ଇଟା ଖାଏମି ବୋଲିଛେ, ମକାକେ ସିଝା ହେଇଛେ, ଆଉ ମତେ ଦେଲା ଖାଏବାର୍ ଲାଗି, ଆଉ ତାପରେ ସେ ଖାଉଛେ। ଏନ୍ତା ହି ସବୁଟା ମଜା ମଜଲିସ୍ରେ ଦିନଟା ଆମର୍ ଗଲା। ଚାଲୁନ୍, ଏବେ ମୁଇଁ ଆପଣଙ୍କୁ ରେସିପି ଗୁଟେ ଦେଖଉଛେଁ, ଯେନ୍ଟା କି ଆମର୍ ଇଟା ମେଥି ଶାଗ୍ର ରେସିପି। ମେଥି ଶାଗ୍ରେ ମୁଇଁ ଇଟା ଆଳୁ ଦଉଛେଁ ପହେଲା, ସିଝଲା ଆଳୁକେ ପୁରା ଡ୍ରାଏ କରିକି ରଖିଥିଲି, ତାକେ ମ୍ୟାଶ୍ କରିଦିଆ ହଉଛେ ଦେଖୁନ୍। ଆଉ ମ୍ୟାଶ୍ କରଲା ପରେ ଇଟା ସବୁକେ ଆଳୁକେ ପହେଲା ମ୍ୟାଶ୍ କରିଦେମା। ତାପରେ ଯେନ୍ ମୁଇଁ ସକାଲେ ବାଛିଥିଲି ନି ଆମର୍ ମେଥି ଶାଗ୍, ହେଟାକେ ପରଟା କର୍ମା। ଏଇଟା ଟିକେ ଅଲଗା ଟାଇପ୍ର କରାହଉଛେ, ଆଘେ ମୁଇଁ ଅଲଗା ଦେଖେଇଥିଲି। ଦେଖୁନ୍, ମେଥି ଶାଗ୍ ସବୁ ଦେଇଦେମା ସେଥିରେ। ଆଉ କାଣା କାଣା ମୁଇଁ ପକଉଛେଁ, ହେଟା ବି ଆପଣମାନେ ଦେଖୁନ୍। ଧୁଇ ଧୁଆ କିନା ରଖା ହେଇଥିଲା, ପୁରା ଆଘରୁ ଏକା ପାଣି ଛଣା ହେଇକିନା, ପାଣିଟା ଟିକେ ନିଗିଡ଼ି ଯିବା ବୋଲି। ଆଉ ଦେଖୁନ୍, ମେଥି ଶାଗ୍ ଦେଇଦେଲି, ସେଥିରେ ଲୁଣ ଦେଇଦେମା। ଆଉ ପାଣି କମ୍ କମ୍ ଦେଇକି ଚିଟକିବେ, ଆପେ ଆପେ ପାଣି ଫେର୍ ବି ବାହାରସି ନ। ଆଉ ବହୁତ ସଫ୍ଟ ହେଇଥିଲା ଆଳୁ ଟିକେ ଏନା ସବୁ ଦେଲାକେ। ଦେଖୁନ୍, ଏଟା ମସଲା ଗୁଣ୍ଡ, ହଳଦୀ ଗୁଣ୍ଡ ଟିକେ, ହଳଦୀ ଗୁଣ୍ଡ ବି ଦିଆ ହେଇଛେ ଟିକେ ହାଲକା। ଆଉ ମସଲା ଆଉ ଧନିଆ ଗୁଣ୍ଡ ଯେନ୍ଟା ବି ଆପଣଙ୍କ ପାଖେ ଥିବା, ସବୁ ମସଲା ଟିକେ ଟିକେ ଦେଇଦେବେ, ଭଲ୍ ଲାଗ୍ସି। ଆଉ ଲଙ୍କା ଗୁଣ୍ଡ ବି ଦେବେ ବୋଲେ ଦେଇପାରବେ ଆପଣମାନେ। ଆଉ କଞ୍ଚା ମିର୍ଚା ଯେନ୍ ମାନେ ଖାଏସନ୍ କି ନି, ଆମର୍ ତ ଛୁଆମାନେ ଖାଏବେ ହେଲେ କଞ୍ଚା ମିର୍ଚା ନାଇଁ ଦେଇ। ଆଉ ଏଥିରେ ଦହି ଦେଖୁନ୍, ଦହି ବି ଟିକେ ମୁଇଁ ଦଉଛେଁ ସେଥିରେ। ତାପରେ ଏଇଟା, ତାପରେ ତେଲ୍ ବି ଟିକେ ଦେମା ସେଥିରେ। ଦେଖୁନ୍, ଦହି ଦେଲା ପରେ ତେଲ ବି ଟିକେ ଦେମା। ଆଉ ତାରପରେ ଏଇଟା ସବୁକେ ମିଶାମା, ମିଶେଇକିରି ଚିଟକିମା ଆଉ ତେଲ୍କେ ଦେଇଦେମା। ଆଉ ଏଇଟା ଭଏସ୍ ଦେଲା ବେଲେ ଯେନ୍ତା ହେଲେ ବି କବାଟ ବନ୍ଦ କର, ଆବାଜ ମାନେ ଶୁଭୁଥିସି ନ। ଆଉ ମିଶେଇ ଦେମା। ଆଉ ତାପରେ ମୁଇଁ ଅଟା ନିହାତି ଦେଖୁନ୍, ଆଲୁକେ ଆଉ ଏଟାକେ ପହେଲା ଭଲସେ ମିଶେଇ ଦଉଛେଁ। ତାପରେ ଅଟା ଦେଇ ଦେଇ, ଟିକେ ଟିକେ ଅଟା ଦେଇ ଦେଇ ଚିଟକିମା। ଆଉ ଯେନ୍ତା ଶାଗ୍ ଅଛେ ହେନ୍ତା ଅନୁସାରେ ଅଟା ଦେବେ, ବେଶୀ ଦେଲେ ଭଲ୍ ନାଇଁ ଲାଗେ, ଟିକେ ସରସରା ହେଲେ ଭଲ୍ ଲାଗ୍ସି। ଦେଖୁନ୍, ସବୁ ମିଶିଗଲାନ। ଏବେ ଅଟା ଟିକେ ଟିକେ ହାଲକା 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 ଦେଇକିନା କର୍ମା। ଅଟା ଦେବାର ଆଗରୁ ମୁଇଁ ଟିକେ ବେସନ୍ ଦେଇ ଦେଇଛେଁ ସେଥିରେ। ଦେଖୁନ୍, ବେସନ୍କେ ଦେଇଦେମା। ଆଉ ବେସନ୍ ଟିକେ ଦେଲେ ସଫ୍ଟ ହେସି, ହେଥିର୍ ଲାଗି ବେସନ୍ ଟିକେ ଦେମା ଆଉ ଅଟାକେ ଦେମା, ଅଟା ଦେଇକିନା ଚିଟକିମା। ଆଉ ଏନ୍ତା କରି ଥରେ ଇ ପ୍ରୋସେସ୍ରେ ଆପଣମାନେ ଥରେ ମେଥି ପରଟା କରି ଦେଖୁନ୍, ଆକ୍ଚୁଆଲିରେ ବହୁତ ଭଲ୍ ଲାଗ୍ସି। ତାରପରେ ଦେଖୁନ୍, ଭଲସେ ମିଶେଇ ଦେଲାନ, ଆଉ ଭଲସେ ମିଶେଇକିନା ଅଟା ଦେଇଦେଲା। ଅଟା ଦେଲା ପରେ ଭଲସେ ମିଶେଇକି ପାଣି ଟିକେ ଟିକେ ହାଲକା ହାଲକା, ଦେଖୁନ୍, ମିଶିଗଲାନ। ଆଉ କମ୍ ପାଣି ଦେଇକିନା ଆମକୁ ଚିଟକି ଲାଗ୍ବା, ବେଶୀ ପାଣି ଦେଇ ନାଇଁ ଲାଗେ। ଏନ୍ତା କରି ତାପରେ ପରଟା ବେଲମା। ଆଉ ଏଇଟା ରାତିରେ ଗରମ ଗରମ କରସନ୍, ପୁନ୍ ପୁନ୍ ବେଲଲେ ସ୍ୱାତି ସେକ୍ସି ଏଇଟା ରାତିରେ। ଏଟା ଟାଇମ୍ ଅଛି କହୁନ୍ ତ। ଆଉ ଏନ୍ତା କରି ଦେଖୁନ୍, କମ୍ ପାଣି ଦେଇ ଲାଗୁଛେ, ବେଶୀ ପାଣି ଦେଇ ନାଇଁ ଲାଗ୍ବା। ଆଉ ଟେଷ୍ଟ ବି ସୋଚ୍ ମୁହେଁ ଖାଇଦେବେ, ଆଉ କିଛି ତୁନ୍ ତରକାରୀ ଦରକାର ନାଇଁନ, ତରକାରୀ ପତର କିଛି ବି ଦରକାର ନାଇଁନ। ଆଉ ଏନ୍ତା ହିଁ ଆପଣମାନେ ଖାଇ ପକାବେ। ଏନ୍ତା କରି ଅଟା ଚିଟକି ଦେମା, ଆଉ ତାପରେ ଗୁଲା କରିକି ରଖିଦେମା। ସବୁ କେନ୍ତା ଭଲସେ ଚିଟକି ଦେମା। ଦେଖୁନ୍ କେନ୍ତା ଚିଟକା ହଉଛେ, ଦଲି ଦଲିକି ଦଲି ଦଲିକି ଚିଟକି ଦେମା। ଚିଟକିଲା ପରେ ଏଇଟା ଆଉ ପୁରା ଢାପିକି ରଖି ଦିଆ ହେଇଥିଲା। ଆଉ ଏନ୍ତା ଗୁଲା ଛିଡ଼ା ହେଲା, ତିନ୍ ତିନ୍ କୁଣିଆ କରାହେଇଛେ। ଆଉ ଗୋଲ ଗୋଲ କଲେ ଟିକେ ଟାନ୍ ହେଇଯାଏସି ତ, ଟିକେ ହାଲକା ତେଲ୍ ସୁଆଁଲିକିନା ଆଉ ତିନ୍ ତିନ୍ କୁଣିଆ କରିକି ରଖିଦେବେ। ଆଉ ତାପରେ ବେଲବେ, ଏନ୍ତା ହାଲକା ଟିକେ ଟିକେ ତେଲ ଲଗେଇଦେବେ। ଆଉ ତାପରେ ବେଲି ବସବେ। ଦେଖୁନ୍, ଏନ୍ତା କରି ବେଲି ଦେବେ। ପରଟା ଏନ୍ତା ତିନ୍ କୁଣିଆ କରସୁଁ। ହେନ୍ତା କଲେ, ଏନ୍ତା ପରଟା କଲେ ନା ସଫ୍ଟ ଥିସି, ସଫ୍ଟ ବି ରହେସି, ଯେନ୍ ମାନେ ସଫ୍ଟ ଖାଇବାର୍ ଲାଗି ପସନ୍ଦ କରସନ୍। ଆଉ ବହୁତ ଲୋକ୍ ଟାନ୍ ବି ଖାଏସନ୍, ଲେକିନ୍ ଆମର୍ ଘରେ ସଫ୍ଟ ବି ଖାଏସନ୍। ଏନ୍ତା ଗୁଲା ଛିଡ଼ା ହେଇକି ରଖା ହେଇଛେ ଦେଖୁନ୍, ଆଉ ସବୁ ଗୁଲାକେ ଛିଡ଼େଇ ଦେବେ। ଆଉ ତାପରେ ତାୱାତି, ଗରମ ତାୱାତି ପକାବେ ଆଉ ସେକି ଦେବେ ହାଲକା ହାଲକା ଟିକେ ତେଲ ଦେଇକିନା। ଆଉ ଯେନ୍ ମାନେ ଘିଅ ଖାଏସନ୍, ଘିଅ ବି ଦେଇପାରବେ। ଆମ ଘରେ ତେଲ ଖାଏସନ୍, ତେଲ ହିଁ ୟୁଜ୍ ହଉଛେ। ଆଉ ରିଫାଇନ୍ ତେଲ୍ ହଉ କି କିମ୍ବା ସୋରଷୋ ତେଲ୍ ହଉ, ପ୍ରାୟ ସୋରଷୋ ତେଲ୍ ଖାଏସନ୍ ବୋଲି ଆମେ ସୋରଷୋ ତେଲ୍ ଦେଇ କରି ପକାସୁଁ ପରଟା। ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ଦୁଇ ଦୁଇଟା, ଯେନ୍ ମାନେ ଦୁଇ ଦୁଇଟା ସେକି ଜାନସନ୍, ଦୁଇ ଦୁଇଟା ବି ସେକବେ। ଆଉ ଏଇଟା ଗୁଟେ ଗୁଟେକେ ସେକୁଛୁଁ, ଦୁଇ ଦୁଇଟା ସେକଲେ ବି ଭଲ୍ ହେସି। ହାଲକା ତେଲ ଦେଇଦେବେ ଆଉ ଲାଲ୍ ଲାଲ୍ କରି ସେକିଦେବେ, ପରଟା ହେଇଗଲା। ଠିକ୍ ଅଛେ, ଆଜି ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରବେ, ବହୁତ ସାରା ଭଲ୍ ପାଇବାର୍ ଦେବେ। ନୂଆ ଟାଇପ୍ର ଆଜି ମେଥି ପରଟା କେନ୍ତା ଲାଗଲା ରେସିପି, ମତେ ଏ ରେସିପି ତ ଦିଆ ହେଇଛେ, ଦେଖିକିରି ଆପଣମାନେ ଜଣାବେ। ଆଉ ପରଟା ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ, ଆଉ ମସ୍ତ ସେକା ହେଇଛେ ଆଉ ବହୁତ ଟେଷ୍ଟ।